ହେଲୋ ହାଏ, ଆଉ ଗୁଟେ ଆସିଯାଇଛେ। ଦେଖ, ଇଟା ବହୁତ ସାରା ପ୍ରଡକ୍ଟ ମାନେ ତୁମର୍ ମନର୍ ଲାଗି ଦେଖଉଛେଁ ମୁଇଁ କଷ୍ଟ କରିକରି। କିନ୍ତୁ ଦେଖବାର୍ ପୂର୍ବରୁ ଟିକେ ତୁମେ ମନ ଧ୍ୟାନ କରି ଶୁନବ ଆଉ ସବସ୍କ୍ରାଇବ୍ କରବ, ଟିକେ ଲାଇକ୍ ଟିକେ କରବ ବୋଲେ ନୂଆ ନୂଆ ଯେନ୍ ଭିଡ଼ିଓ ମାନେ ଅପଲୋଡ଼ କରବି, ଫେର୍ ତୁମର୍ ପାଖକେ ନୋଟିଫିକେସନ୍ ପହଞ୍ଚବା, ଆରାମସେ ଜାନିପାର, ବେମାର୍ ଟେମାର୍ର କଥା ଜାନିପାରବ। ଦେଖ, ଇଟା ହଉଛେ ଅଁଲା ଜୁସ୍। ଇଟାର୍ କାମ୍ କାଣା ଏ? ମା ମାନକର୍ ହେଉ କି ଝିଅ ମାନକର୍ ହେଉ, ଯାହାର ବି ହେଉ, ବାଲ୍ ଝଡୁଛେ, ବାଲ୍ ପତଲା ହେଇଯାଉଛେ, ଖଇରା ହେଇଯାଉଛେ, ଆଖ୍ ଦୃଷ୍ଟି କମି ଯାଉଛେ, ନଜର କମୁଛେ, କି ବୁଢ଼ୀ ମାନକର୍ ବି ଯଦି ନଜର ଦୃଷ୍ଟି ଯଦି କମି ଯାଉଛେ, ତାହାକେ ତୁମେ ଇଟା ସେବନ କରି ପାରବ। ତାର୍ ସାଙ୍ଗେ ଆଉ ଗୁଟେ ମେଘରତ ତେଲ୍ କହେସନ୍, ଜାନଲ, ସେଇ ତେଲ୍ଟା ବି ସାଙ୍ଗେ ଯଦି ଦେଲେ ଆଉ ଟିକେ ବହୁତ ବଢ଼ିଆ କାମ୍ ଆଏସି। ଆଉ ଇଏ ଗ୍ୟାରେଣ୍ଟି କାମ୍ କରସି, ବାଲ୍ ଝଡ଼ା ବିଲକୁଲ ବନ୍ଦ କରିଦେବା। ଆଉ ଯଦି ଖୁବ୍ ଯଦି ଝଡୁଛେ ବୋଲେ ତାର୍ ସାଙ୍ଗେ ଆଉ ଗୁଟେ